ହାଇ ଗାଏସ୍, ଆମେ ଯାଉଛୁ ଏବେ ଡଡରା। ଏ ଭିକେ ପାଣ୍ଡିଆନ ଆସୁଛେ ତ ଦେଖବାର୍ ଲାଗି ଯାଉଛୁ। ଏବେ ରାସ୍ତାରେ ଅଛୁ, ଟିକେ ସମୟ ପରେ ନାଇକି ପହଞ୍ଚିବୁ। ଡଡରା ପହଞ୍ଚିଲା ପରେ ନାଇକି ତମକୁ ଦେଖାଇବୁ ଭିକେ ପାଣ୍ଡିଆନ ସାର୍ ଆସିଲେ। ଟିକେ ଗଲା ପରେ ଦେଖବା ନାଇକି ସେ ଆସିଲା କି ନାଇଁ। ଜଷ୍ଟ ଏବେ ପହଞ୍ଚିବୁ। ଇଟା ଆମର ଫାଷ୍ଟ ବ୍ଲଗ ଭାଇ, ଭୁଲଭାଲ ନାଇଁ କାଇଟା କହିଲେ କ୍ଷମା କରିଦେବା। ଆମେ ନାଇକି ଏବେ ପହଞ୍ଚିବାକୁ ଗଲୁ। ଜଷ୍ଟ ଏବେ ଟିକେ ପଳେଇବା। ଟିକେ ରୁହା, ଦେଖାଇ ଦଉଛି କେତେ। ଭାଇମାନେ, ଇଟା ନାଇକି ପଡ଼ିଆ, ଯାହାକି ହେଲିକପ୍ଟର ଆନିକେ ଲ୍ୟାଣ୍ଡ କରସି। ଚାରୋ ସାଇଡ୍ ନେ ଲୋକ୍ ଏକା ଭରଲା, ପୁରା ଦେଖବା ଲାଗି ଏତେ କରାନ କି ଆର୍ ମାନବାର ନାଇଁ ଯେ। ଦେଖାନି ପୁରା ଲାଗିଗଲା ଲୋକ୍, ଏତେ ଲୋକ୍ ଆସଲେ କି ଏବେ ଆସବାର ଟାଇମ୍ ହେଇଗଲା। ଆଇଛେ ପର୍ ଲାଗ୍ସି, ସାଉଣ୍ଡ ଆସଲାନି ଟିକେ ଟିକେ, ଦେଖା। ସରି ଭାଇମାନେ, ମୁଇଁ କ୍ଷମା ଚାହିଁବିଛେ କି ସାଉଣ୍ଡ ନେ କିଛି କହି ନାଇଁ ହେବାର୍, ତାର୍ ଲାଗି ସାଉଣ୍ଡ ଅଫ୍ କରି କହେବାକ୍ ପଡ଼ିଛେ। ପୁରା ଧୁଲ୍ ମାଟି ଏନ୍ତି ଉଡ଼େଇ ଦେଲା କି ପାଲି ପାଲିର୍ ଲୋକକେ କାକେ ଆର୍ ଦେଖି ନାଇଁ ହେଲା ଯେ। ଏବେ ବନ୍ଦ କରି ସାରଲାଇନି। ଏବେ ନାଇଁ କି ଓହ୍ଲେଇବାଇ ପରା ଲାଗ୍ସି, କିଏ କିଏ ଆସ୍ଲା ତାହେଲେ। ସବୁ ଲୋକ୍ ଦେଖବାର୍ ଲାଗି ଆକର୍ଷିତ ହେଇଗଲା। କେତେବେଲେ ବାହାରବା ଆଲେ? ହଁ, ବାହାରଲାଇନି। ହେଲିକପ୍ଟର ଫୋନ ବନ୍ଦ ହେଲା ପରା ଲାଗ୍ସି ଭାଇମନ୍। ନୂଆ ପିଲା ଭାଇ, ଯାଇଟା ମିଶା ଭୁଲଭାଲ କହିଦେଇକେସି, ମାଇଣ୍ଡ ନେ ନାଇଁ ନେବା। କି ଆମର୍ ଭିଡିଓ ଦେଖିକରି ଆମକେ ସପୋର୍ଟ କରବାସ୍ ବୋଲିକରି ଆଶା ଅଛେ। ଆର୍ ପ୍ଲିଜ୍ ଭାଇମନ୍, ଆମର୍ ଭିଡିଓ ଦେଖିକରି ଲାଇକ୍, ସେୟାର, କମେଣ୍ଟ କରା। ଭଲ୍ ଲାଗଲା କି ନାଇଁ ତେବେ ଏକା ଜାନବ। ହଁ, ବିକେଶ ସାର୍ ଫୋନ ବାହାରଲା ପର୍ ଲାଗ୍ସି, ସବୁ ଲୋକେ ଟାଟା ବାଏ ବାଏ କରଲାନି। ବିକେଶ ସାର୍ ଆର୍ କିଏ ଗୋଟେ ଆସଲା ସେ, ପ୍ରଦୀପ ମାଝୀ ଫୋନେ ଆସଲା ସେ ତାର୍ ସାଙ୍ଗେ। ବାଏ ବାଏ, ବାଏ ବାଏ, ସବୁକୁ ବାଏ ବାଏ କରି କରି ଗଲାନି। କାର୍ ଫୋନେ ଆସଲା, ନେସିବେ ଏବେ ଚେଗାଇ କରି ଆମର୍ ଯେନ୍ ମିଟିଂ ହେଇଛେ ଆଇଲାଗେ। ସବୁ ଲୋକ୍ ଦେଖା, ଆରି ଆମକେ ସପୋର୍ଟ କରା। ନୂଆ ପିଲା ଭାଇ। ଏବେ ନାଇଁ କି ବିକେଶ ସାର୍ ଯାଇସି, ଆରି ମିଟିଂ ଚାଲସି। କିଏ କିଟା ଦେବାଇ ଖାଇ, ଇଲେକ୍ସନ୍ ଟାଇମ୍ ତ ସବୁ କଥାବାର୍ତ୍ତା ହେବାଇ। ରହିଲୁ ଭାଇ, ନମସ୍କାର, ଜୟ ଜଗନ୍ନାଥ।